हाँ, यूट्यूब भी देखो। हाँ? यूट्यूब, हाँ। ओडिशा में। प्याज और गोभी। प्याज कैसे लिए? 60 रुपये। ఏమో రేట్ ఎక్కువ అంటున్నావు అని। ଇ କପଡ଼ା, ଇ ପ୍ୟାଣ୍ଟ ମାନେ ଆକ୍ଚୁଆଲି 200 ଟଙ୍କା ଲେଖାନ୍। ଆର୍ ଇ ସାର୍ଟ ମାନେ ବି 200, 250 ଲେଖାନ୍। ବଢ଼ିଆ ଇନୁ ଏନ୍ତା ସାଇଜ୍ ସାଇଜ୍ ଲାଗିଥିସି, ଦେଖି ପାରୁଥିବେ ଇ ପ୍ୟାଣ୍ଟ ସାର୍ଟ। ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲନାଡୁ। ହ୍ୟାଲୋ ଗାଇସ୍, ମୋର୍ ନାଁ ବିଜୁ, ଆର୍ ମୁଇଁ ହଉଛେଁ ବରଗଡ଼ର, ଆର୍ ବାକି ମତେ ସମସ୍ତେ କହେସନ୍ ତାମିଲନାଡୁ ପିଲା। ଆର୍ ଆକ୍ଚୁଆଲି ଇଠାନେ ଇହାଦେ ଇଲେକ୍ସନର ଟାଇମ୍ ଚାଲିଛେ, ତ ବହୁତ ଭିଡ଼ ଭାଡ଼ ଦେଖିଥିବେ। ଆଜି ଶନିବାର ଆଏ, ଇନୁର ବଜାର ଆଏ, ମୁଇଁ ଯେନ୍ ଜାଗାନୁ ରହେସି। ଇଠାନେ ଆକ୍ଚୁଆଲି ଶନିବାର ଦିନ ଇନୁର ବଜାର ବି ଦେଖବା, ଇଟା ବଜାର ମାର୍କେଟ ବସିଛେ। ଆର୍ ଇଟା 50 ଟଙ୍କା ଲେଖାନ୍ କେଜି ଅଛେ, ପିଆଜର କେଜି 50 ଟଙ୍କା ଅଛେ। ଆଉ ଦେଖିବେ ଇଟା ରେଲି ଚାଲିଛେ, ବହୁତ ଜୋର ଭିଡ଼ ଅଛେ ଇନୁ। ବିଏସପିର ବହୁତ ଜୋର ସାମନେ ରେଲି ଚାଲସି। ଇଲେକ୍ସନ ଟାଇମ୍ ଚାଲିଛେ, ଆମର ଓଡ଼ିଶାରେ ଯେନ୍ତା ଇଲେକ୍ସନ ଟାଇମ୍ ଚାଲସି। ଆଉ ଇ ସାଇଡ୍ ଦେଖି ପାରୁଥିବେ, ଇଟା କି ଯେନ୍ତା କି ବହୁତ ଜୋର ମାନେ ଭିଡ଼ ଅଛେ ବଜାରର ଲାଗି। ଆଜି ଶନିବାର ଦିନଟା ମାର୍କେଟ ଆଏ। ତ ଚାଲୁନ୍ ଦେଖମା ମାର୍କେଟ କେନ୍ତା ଅଛେ। ଦେଖିପାରୁଥିବେ ଶୁଖୁଆ ଇନୁ ଅଛେ। ଆମର ବରଗଡ଼ରେ ଯେନ୍ତା ଶସ୍ତା ଲାଗ୍ସି, ଇନୁ ଶସ୍ତା ନାଇଁ ହେଇପାରେ, ଇନୁ ବହୁତ ରେଟ୍ ହେ। ତାପରେ ଦେଖୁନ୍ ଏখানে ଏଟା ଗୁଟେ ଶାଲ୍ ଚାଲି ନଇ ଭାଇ। धनिया पत्ता कैसे दिया भाई? 20 का कितना? ଦେଖିପାରୁଥିବେ, 20 ଟଙ୍କାରେ ଆକ୍ଚୁଆଲି ଚାରଟା ଅଛେ ଏଇଟା। ଆକ୍ଚୁଆଲି ଏଇଟା 20 ଟଙ୍କା, 10 रुपया का दे दो भाई। ଦେଖିପାରୁଥିବେ ଏଇଟା ଆକ୍ଚୁଆଲି तीन, तीन दो भाई, तीन, तीन नहीं देगा। ଆକ୍ଚୁଆଲି 20 ଟଙ୍କାରେ ସେ ପାଞ୍ଚଟା ଦଉଥିଲା, ଆଉ ମୁଇଁ ଆକ୍ଚୁଆଲି ଛଅଟା ମାଗଲି ତାହାକେ, 10 ଟଙ୍କାରେ ତିନିଟା ଲେଖାନ୍ ମାଗଲି ବୋଇଲେ ନାଇଁ ଦେଲା ସେ। ଏଇଟା ଦେଖିପାରୁଥିବେ ଶାଗ୍ ଭାଜି ଏଇଟା ଅଛେ, ଏଇଟା ମାର୍କେଟ ଅଛେ। ଇମାନେ ଆକ୍ଚୁଆଲି ରେଟ୍ କମ୍ ଥିଲା, ଇହାଦେ ବହୁତ ରେଟ୍ ବଢ଼େଇ ଦେଲେନ। ଆଲୁ କେତେ ରେଟ୍ ଅଛେ ପଚରାମା ଇହାଦେ। ଏ ଦେଖ, ହଁ, ଆଲୁ ଦେଖିପାରୁଥିବେ ଏଇଟା ଅଛେ। दीदी, आलू कैसे दिया आलू? 30 रुपये, 30 रुपये। 30? 2 किलो? 2 किलो का कितना? हाँ? 50 कर लो। दीदी, 50 तो नहीं आता। मार्केट में ज्यादा है, कांटा। ତ ଦେଖିପାରୁଥିବେ ଆକ୍ଚୁଆଲି ଆଲୁ 30 ଟଙ୍କା କେଜି ଇନୁ ଅଛେ, ଆର୍ ଏଠାନେ ଆମେ ବେଶୀ ନାଇଁ, କେଜି ଅଧେ ଘିନମା ବୋଇଲେ ଘିନମା, 2 କେଜି କି 50 ବୋଲିକରି କହେଲି ବୋଇଲେ ନା ବଏଲା। ଦେଖିପାରୁଥିବେ ଏଇଟା ଆକ୍ଚୁଆଲି ଆମର ରାଡ଼ର ଆଲୁ, ଏଇଟା ପାହାଡ଼ି ଆଲୁ ନୁହେଁ, ସେ ଗୋଲ ଆଲୁ ହେ। ରେଟ୍ର 30 ଟଙ୍କା ବୋଇଲେ ଆମର ଏଠାନେ 20 ଟଙ୍କା ଲେଖାନ୍ ମିଲସି। बच्चा को भी आज ले आए इधर। उड़ीसा में। प्याज कैसे लिए? ఏమో రేట్ ఎక్కువ అంటున్నావు అని। अच्छा है। वहाँ का रेट और इधर का रेट। इधर एक बढ़िया दे रहा है। ଇଟା ଦେଖିପାରୁଥିବେ କି କେଜିରେ 30 ଟଙ୍କା, ଆଉ ଦିଦି କିଲୋ ସମାନ ଦେବେ ଲାଗଲା ନ, କେଜି ପୁରା ଦେଇଦିଅ। ଆଉ ତାକର୍ ଦୁକାନ ବି ଅଛେ ସେ ସାଇଡ୍ ଆଡ଼େ, ଦୁକାନ ବି ଅଛେ, ତ ତାକର୍ ଦୁକାନୁ ବି ନେସୁଁ ଆମେ। गोला वाला लेना था। ଆର୍ ଦେଖିପାରୁଥିବେ ବାଇଗଣ ଆକ୍ଚୁଆଲି 40 ଟଙ୍କା କେଜି କହୁଛନ୍ ଏଠାନେ, ଆର୍ ହାଫ୍ କେଜି କେ 20 ଟଙ୍କା ବୋଇଲେ ଟିକେ ପହେଲା ବୁଲମା, ଆର୍ ତାରପରେ ଦେଖମା ଇନୁ ରେଟ୍ କେତେ ଅଛେ ଯେ। ତ ଠିକ୍ ଅଛେ, ଚାଲୁନ୍। बैंगन कैसे है? 20 रुपये आधा किलो। कोई भी ले लो। कोई भी ले लो। ଦେଖିପାରୁଥିବେ 40 ଟଙ୍କା କେଜି ବାଇଗଣ ଇନୁ ଅଛେ, ବହୁତ ରେଟ୍ ଅଛେ ଇନୁ ବାଇଗଣର। ଆଉ ଆଗକେ ଯିମା। ଇହାଦେ ଶସ୍ତା ଶସ୍ତି ମିଲବା ବୋଲେ ଦେଖମା। ଏକ୍ଚୁଆଲି ଫୁଲକୋବି ଅଛେ 50 ଟଙ୍କା ଇନୁ ପିସ୍ ଅଛେ, ବାକି ସେମାନେ 40 ଟଙ୍କା ଲଗାମୁ ବୋଲି କହୁଛନ୍। କେଜେରୁ ବେଶୀ ଅଛେ। ତ ଭାଉଁରେ କିନିଦେମା, ତାରପରେ ଜାଗାକେ ଆସ୍ମା। ଏ ପିସ୍ 20 ଟଙ୍କା ଦେଖିପାରୁଥିବେ, ଗୁଟେ ହଉଛେ 20 ଟଙ୍କା, ଲକି 20 ଟଙ୍କା ହଉଛେ ଗୁଟେ ଟଙ୍କା। ବାକି ଠିକ୍ ଅଛେ, 1.5 କେଜିରୁ ଉପରେ ହେଇପାରେ। ନେମା ଗୁଟିକି। ଦେଖିପାରୁଥିବେ କପଡ଼ା, ଆର୍ ଇ କପଡ଼ା, ଇ ପ୍ୟାଣ୍ଟ ମାନେ ଆକ୍ଚୁଆଲି 200 ଟଙ୍କା ଲେଖାନ୍, ଆର୍ ଇ ସାର୍ଟ ମାନେ ବି 200, 250 ଲେଖାନ୍। ବଢ଼ିଆ ଇନୁ ଏନ୍ତା ସାଇଜ୍ ସାଇଜ୍ ଲାଗିଥିସି, ଦେଖିପାରୁଥିବେ ଇ ପ୍ୟାଣ୍ଟ ସାର୍ଟ ଯେନ୍ତା କି ବହୁତ ବଢ଼ିଆ ତାର୍ ମାନେ। ଆଉ ଇଟା ଦେଖୁଥିବେ ମିଠା ଦୁକାନ କି କାଣା ଗୁଟେ ଅଛେ। ଆଉ ଇଠାନେ ବହୁତ ଜୋର ରେଟ୍ ଥିସି, ବହୁତ ଜୋର ରେଟ୍। ଇଠାନେ ଘିନବାରଟା ବହୁତ ମୁସ୍କିଲ ହେ ଭାବବେ ବୋଇଲେ। 700 ଗ୍ରାମକେ 30 ଟଙ୍କା ବାଇଗଣ ଦୁଇଟା ନେବାର୍ ପଡୁଛେ। 60 ଟଙ୍କା କେଜି ଅଛେ ଇଠାନେ। ଆମର ହେନୁ କେତେ ଥିବା ଯେ କିଏ ଜାନେ ନ ଇହାଦେ ଟାଇମରେ। ବାକି ଭଲ୍ ଅଛେ ଭାବବେ ବୋଇଲେ। ଇଟା କେନ୍ତା ବୋଇଲେ କମ୍ପାନୀ ଏରିଆ, କମ୍ପାନୀ ଏରିଆ ଆର୍ ଭଲ୍ ଅଛେ ରେଟ୍, ଯେନ୍ଟା ବି ଦେଖିଲେ ବି ବଢ଼ିଆ ଅଛେ ଭାବବ ବୋଇଲେ ଗୁଟେ କିସିମ। ଫିର୍ ଚାଲୁନ୍ ଦେଖମା ଆଗକେ କେନ୍ତା ଅଛେ ଯେ। ପୁରା ପତଲା ହେଇଛି। ये दे दो 50 ଗ୍ରାମ। 50 ଗ୍ରାମକେ 40 ଟଙ୍କା, ମାନେ 800 ଟଙ୍କା କେଜି ଅଛି। ଆଉ ଠିକ୍ ଅଛେ ଗାଇସ୍, ତ ଆକ୍ଚୁଆଲି ମୋର୍ ବଜାର ସରିଗଲା। ବାକି ଆମର୍ ଓଡ଼ିଶାର ଜଣେ ଇଠାନେ ବେପାର କରୁଛନ୍ ଯେ ତାହାକୁ ମୁଇଁ ଦେଖାବାର୍କେ ଚାହୁଁଛେ। ଇଟା ଦେଖିପାରୁଥିବେ, ଆମର୍ କଟାଭାଞ୍ଜିରେ ଅଛନ୍ ଇମାନେ। ତ ଦାଦା? ଆନନ୍ଦର, ଆନନ୍ଦର ଗାଁव। ଆଡ଼ାଦଲ। ଇମାନେ ଆକ୍ଚୁଆଲି କଟାଭାଞ୍ଜିର ଅଛନ୍, ତ ଇମାନେ ଇନୁ ରହିକରି ସବୁ ଶିଖିଗଲେନ, ଆର୍ ଇନୁ ଆକ୍ଚୁଆଲି ତାମିଲ କଥା ବି ଜାନିଛନ୍। ଆଉ କେନ? କଟାଭାଞ୍ଜି ସେ 7 କିଲୋମିଟର ଆଗକେ ଆଡମ୍ବର ସେନୁରେ ସେମାନେ। ଇମାନେ କେତେ ବରଷ ହେଲାନ ଦାଦା ତମର ଇନୁ? 40 ବରଷ ହେଇଗଲାନ ଇମାନେ ରହିକରି। ଇଟା ଦେଖିପାରୁଥିବେ, ସବଜି ବେପାର କରୁଛନ୍ ଏଠାନେ। ଆଉ ବଢ଼ିଆ ତାମାନେ ତାକର୍ ନିଜର ଅଟୋରେ ସେମାନେ ବେପାର କରୁଛନ୍। ତ ଠିକ୍ ଅଛେ ଗାଇଜ୍, ଆର୍ ମୁଇଁ ରହୁଛେଁ, ଆକ୍ଚୁଆଲି ମାର୍କେଟ ସରିଗଲା। ତ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲ।